ମୋର୍ ପ୍ୟାରା ଭାଇମାନେ, ସମସ୍ତଙ୍କୁ ମୋର୍ ନମସ୍କାର। ଆଉ ଇ ଭିଡିଓ ବନାବାର ମାନେ ହଉଛେ ପ୍ରକାଶ ଜାଲ ଭାଇ, ଆମର ଯେନ୍ ସିଙ୍ଗର, ପଶ୍ଚିମ ଓଡ଼ିଶାର ଗୁଟେ ନାମୀ ଦାମୀ ସିଙ୍ଗର ଆନ୍, ତାଙ୍କର୍ କଣ୍ଡିସନ୍ ଟିକେ ଠିକ୍ ନାଇଁନ। ସେ ହସ୍ପିଟାଲରେ ଭର୍ତ୍ତି ହେଇଛନ୍, ରାୟପୁର ହସ୍ପିଟାଲରେ, ଆଉ ବହୁତ ସିରିୟସ୍ ଅଛନ୍। ଆଉ ମୁଇଁ ଭିଡିଓ ବନାବାର ମାନେ ଏଇଟା ଯେ ଯେନ୍ ଯେନ୍ ମାନେ ଆମେ ହେଲ୍ପ କରବାର୍ ଲାଗି ତାକୁ ଚାହୁଁଛୁଁ, ସେମାନେ ମାନେ ଯେତ୍କି ବି ଯାହା ବି ହେବା ନିଜର ଶକ୍ତି ଅନୁସାରେ ହେଲ୍ପ କରୁନ୍। ପ୍ରକାଶ ଜାଲ ଭାଇଙ୍କର ଆକ୍ସିଡେଣ୍ଟ ହେଇଯାଇଛେ। ଆଉ ସେ ବର୍ତ୍ତମାନ ବୁର୍ଲାନୁ ତାଙ୍କୁ ତ ମାନେ ରାୟପୁର ନିଆହେଲାନ ବୋଲି, ରାୟପୁର ନିଆହେଲାନ ତାଙ୍କୁ। ତ ଏତେ ଫେମସ୍ କଳାକାର ଆଜି ଏତେ ମାନେ ଅସୁବିଧାରେ ପଡ଼ିଛନ୍, ତ ମା ସମଲେଇ ତାଙ୍କୁ ସାହସ ଦଉନ୍, ତାଙ୍କୁ ଶକ୍ତି ଦଉନ୍। ଆପଣମାନେ ଜାନିଛନ୍ ସମସ୍ତେ, ୱେଷ୍ଟର୍ଣ୍ଣ ଓଡ଼ିଶାର ଜଣେ ଜଣାଶୁଣା କଣ୍ଠଶିଳ୍ପୀ, ସମସ୍ତଙ୍କର ପ୍ରିୟ ପ୍ରକାଶ ଜାଲ। ଗୁଟେ ଘଟଣାରେ ତାଙ୍କର ଘଟି ଯାଇଛେ। ସେଟା ଆକ୍ସିଡେଣ୍ଟ ହେଇଛେ ନା ଅଲଗା କିଛି କାରଣ ହେଇଛେ, ଏ ପର୍ଯ୍ୟନ୍ତ ଜଣା ନି ପଡ଼ବାର୍। ତାଙ୍କର ମିସେସ୍ ସାଙ୍ଗେ ବର୍ତ୍ତମାନ ମୁଇଁ କଥା ହେଲି। ଭବାନୀପାଟଣା ପାଖେ ଘଟଣା ଘଟିଛେ। ଭବାନୀପାଟଣା ହସ୍ପିଟାଲରେ କିଛି ଘଣ୍ଟା ରଖଲା ପରେ ଡକ୍ଟର ଯେତେବେଲେ ମନା କରିଦେଲେ ନି ପାରେ ବୋଲି, ବୁର୍ଲାକେ ସାଙ୍ଗେ ସାଙ୍ଗେ ରେଫର କଲେ। ବୁର୍ଲା ଷ୍ଟୁଡ଼ିଓରୁ ମାନେ, ସରି, ବୁର୍ଲା ମାନେ ହସ୍ପିଟାଲରୁ ସେନୁ ବି ଡକ୍ଟର ମନା କରିଦେଲା ଯେ ଆମର ଦ୍ୱାରା ବି ନାଇଁ ହେଇପାରେ, ଇଟା ମେଜର କେସ୍ ହେ, ରାୟପୁର ଫରୱାର୍ଡ଼ କରିଦେଲେ। ତ ସମ୍ବଲପୁରୀ ମ୍ୟୁଜିକ୍ ଜଗତର ଫେମସ୍ କଣ୍ଠଶିଳ୍ପୀ ପ୍ରକାଶ ଜାଲଙ୍କର ହଠାତ୍ ଆକ୍ସିଡେଣ୍ଟ ହେଇଯାଇଥିବାର୍ ଲାଗି ତାହାକୁ ରାୟପୁରକେ ନିଆଯାଇଛେ। ଆଉ ସେନ ସେ ଚିକିତ୍ସାଧୀନ ଅବସ୍ଥାନେ ଅଛନ୍। ବହୁତଟି ଆମର୍ ସମ୍ବଲପୁରୀ ଜଗତର ସେଲିବ୍ରିଟିମାନେ ଆଉ କଳାକାରମାନେ ବି ଭଗବାନ ଠାନେ ପ୍ରାର୍ଥନା କରୁଛନ୍ ଯେ ସେ ଜଲ୍ଦି ଭଲ୍ ହେଇଯାଉନ୍ ବୋଲି। ଆଉ ତାଙ୍କର୍ ଫ୍ୟାନ୍ମାନେ ବି ତାହାକୁ ସପୋର୍ଟ କରବାର୍ ଲାଗି ଆଗକେ ଆସିଛନ୍। ଆପଣମାନେ ବି ଯଦି ତାହାକୁ ସହଯୋଗ କରବାର୍କେ ଚାହୁଁଛନ୍, ତ ଆମର ଡିସ୍କ୍ରିପସନ୍ରେ ଆକାଉଣ୍ଟ ନମ୍ବର ଅଛେ, ଆପଣମାନେ କିଛି ନା କିଛି ଡୋନେଟ୍ ଦେଇକରି ସହଯୋଗ କରୁନ୍। ମା ସମଲେଇ ଠାନେ ଏତ୍କି ପ୍ରାର୍ଥନା ଯେ ସେ ବହୁତ ଜଲ୍ଦି ଭଲ୍ ହେଇକରି ଆସୁନ୍।